ଇଟା ସକାଲ 5:40 ଆଡ଼େ ହଉଛେ। ଆଉ ଇଟା ବାହାରବି ବାଇକ୍‌ରେ ଫିଲ୍ଡକେ। ଆଜି ବି ଦୌଡ଼ବାର୍ ଅଛେ। ଆଜି ବେଶୀ ନି ଦୌଡ଼େ, ଆଜି ଟିକେ ଷ୍ଟ୍ରେଚିଂ କରବି ଆଉ ପଲେଇ ଆଇବି। ଫିଲ୍ଡକେ ପହଞ୍ଚି ଯାଇଛେଁ, ହେଲେ ବି କେହି ନି ଆସବାର୍ ଇନ। ପୁରା ମଇଦାନ ଖାଲି ଅଛେ। ଏତ୍କି ଲେଟ୍ କେନ୍ତା କରସି ଫିର୍? ହେଁ? କାଁ ହେଲା ଯେ? ଏ, ତମକେ ଉଠାଲି, ଫେର୍ ଶୁଇ ପଡ଼ଲ। ରହ, ଆଉ ଉଠାବି ତମକେ, ନି ଉଠାଏନ। ଆଉ ଥୁଅ। ତୁମର ପେଟ୍ କେନ୍ତା କେଭେ ନି ଶୁଖେ, ଏନ୍ତା ଶୁଉଥିବ ଖାଲି। ଦେଖ କେନ୍ତା ଅଛେ ପେଟ୍। ଦେଖ ଟିକେ। ଦେଖ ନ, ବିଫୋର୍ ଆଫ୍ଟର ଦେଖାମା। ଏ ଶଲା ରେ। ଢୁକେ, ହେଁ? ଶୁଖି ଯାଇ ଟିକେ। ଶୁଖି ଯାଇ। 3 ମାସ ଥି କେତେ ତୁମର ଶୁଖାବା ଟାର୍ଗେଟ ରଖିଛ? ଶୁଖି ଯିବା ଏତେ। ହେଁ? ଦେଖ, ଆଜିର ଏକ୍ସରସାଇଜ କେନ୍ତା ଲାଗଲା? ଭଲ। କେତେ ରାଉଣ୍ଡ ଚାଲଲ କି ଦୌଡ଼ଲ? 10 ରାଉଣ୍ଡ ଚାଲଲି। ଚାଲଲ ଖାଲି? ନି ଦୌଡ଼ି? ନାଇଁ। କାଏଁ ଯେ? ନି ଦୌଡ଼ି, ଚାଲନି। ଧୀରେ ଧୀରେ ଦୌଡ଼ବ। କେନ୍ତା ଲାଗୁଛେ? କେତେ ଦିନ କରୁଛ ଇଟା? 10 ଦିନ। 10 ଦିନ ହେଲାନ। ଆଗନୁ ୱେଟ୍ ଟିକେ କମଲା ଲେଖା ଜଣା ପଡୁଛେ? ହଁ, ଆଗରୁ ହାଲକା ଲାଗୁଛେ ବଡି। ଓହୋ, ହାଲକା ଲାଗୁଛେ? ଓହୋ। ଆଉ ଟାର୍ଗେଟ କାଣା ଅଛେ ତୁମର? ପେଟ୍ ଶୁଖାବାର, ପେଟ୍ ପୁରା ବଡି ଫିଟ୍ ହେବା। ଠିକ୍ ଅଛେ। ତୁମର ଭିଡ଼ିଓ ମୁଇଁ ଏନ୍ତା ଡେଲି ପକଉଥିବି, ହେଲା? ଆଉ 3 ଜାନୁଆରୀକେ ଦେଖମା, ତୁମର କେତେ କମୁଛେ, ହେଲା? ଠିକ୍ ଅଛେ। ଇଟା ହଉଛେ ଆଜିର ମୋର୍ ଜଲଖିଆ, ମୋର୍ ବ୍ରେକଫାଷ୍ଟ। ଦୌଡ଼ିକି ଆସ୍ଲା ପରେ ଇଟା ହଉଛେ କରମଙ୍ଗା, ଜାଣିଥିବେ, ଇଟା ସେଉ, ଇଟା ଡାଲିମ୍ବ। ଇଟା ଖାଇବାର୍ ଯେତେ ସହଜ ଏ, ଇଟାକେ ଛିଲବାଟା ସେତେ କଡ଼ା ଏ। 15 ମିନିଟ୍ ଲାଗଲା ଛିଲବାର୍ କାଜେ ଇଟାକେ, ଖାସ୍ କରି ଇଟାକେ। ଇଟା ଖାଇଲା ପରେ ବି ଭାତ୍ ଖାଇବି, ତାର୍ ବାଦ୍ ଅଫିସ୍‌କେ ଯିବି। ତାର୍ ବାଦ୍ ଦେଖମା, ଟିକେ ହେଲ୍ଦି ଡାଏଟ୍ ମେଣ୍ଟେନ୍ କରବାର୍ ଅଛେ।